Hi guys, welcome back to my new vlog. ଫେର୍ ଗୁଟେ ମୋର୍ ଛୋଟିଆ ଭିଡିଓକେ ଆପଣମାନକେ ସ୍ୱାଗତ, ଗୁଟେ ଦୁଟେ ଅଭିନନ୍ଦନ। ତ ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ବଢ଼ିଆ ଅଛେଁ ଭାଇ, ଆପଣମାନେ ବି ବହୁତ ଭଲସେ ରହୁନ୍, ବହୁତ ହ୍ୟାପି ହ୍ୟାପି ରହୁନ୍। ତ ଆଜିର୍ ଭ୍ଲଗ୍, ମାନେ ଆଜିର୍ ଭ୍ଲଗ୍ ବହୁତ ହି ମଜା ଲାଗ୍ବା, ବହୁତ ହି ବଢ଼ିଆ ଲାଗ୍ବା, ବହୁତ ହି ମସ୍ତ ଲାଗ୍ବା। ଯେନ୍ତାକି ଆମର୍ ମା'କେ ଦର୍ଶନ କରି ଯିମା, ମା ସମଲେଶ୍ୱରୀ ମନ୍ଦିର୍କେ ଯିମା, ସମ୍ବଲପୁର ଯିମା। ସମ୍ବଲପୁରନୁ ଆପଣମାନକୁ ମୁଇଁ ମା ସମଲେଇ ମନ୍ଦିରର କିଛି ନୂଆ ଜିନିଷ୍ ଚେଞ୍ଜ ହେଇଛେ, ମାନେ ଆଗ ଯେନ୍ତା ଥିଲା ହେନ୍ତା ନାଇଁନ, ଇନୁ ଇଆଡ଼କେ ଯେନ୍ତା ଭଲସେ ବନା ହେଇଛେ, ଆଉ ସେ ଜିନିଷଟା ମୁଇଁ ଆପଣମାନକୁ ଦର୍ଶନ କରିମି ମା ସମଲେଇର। ଆଉ ଦର୍ଶନ କରବାର୍ ତ ଚେଷ୍ଟା କରମି ଦର୍ଶନ କରାବାର୍କେ, ଆଉ ଯଦି ନାଇଁ ହେଇପାରିଲେ ବି ଟିକେ ମାଫ କରବେ। ବାକି ଯେନ୍ଟା ବି ହେବା ଟିକେ ଆପଣମାନେ ଦେଖବେ ଆଉ ଏନ୍ଜୟ କରବେ। ଆଉ ମୋର୍ ଚ୍ୟାନେଲ୍କେ କେହି ବି ଯଦି ନୂଆ ଆସିଛନ୍ ତ ଚ୍ୟାନେଲ୍କେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ, ବେଲ୍ ଆଇକନ୍ ବଜେଇ ଦେଇଥିବ, ଯେନ୍ଟାକି ନୂଆ ନୂଆ ଭିଡିଓ ଆପଣମାନକୁ ନିକେ ଜଲ୍ଦି ପୁରି ପହଞ୍ଚି ପାରବା। ତ ମୁଇଁ ଆପଣମାନେ ଦେଖବେ ଆଉ ଏନ୍ଜୟ କରବେ, କମେଣ୍ଟ ମାଧ୍ୟମରେ କହେବେ ଆମର୍ ସମ୍ବଲପୁରର ମା ସମଲେଇ ମନ୍ଦିର। ଭିଡିଓ ଦେଖୁନ୍ ଆଉ ଏନ୍ଜୟ କରୁନ୍। ବହୁତ ସାରା ପ୍ୟାର ଦଉନ୍ ଭିଡିଓକେ, ବହୁତ ସାରା ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ ସବୁ ଠେସି ଠେସି କରି ଭରିଦେବ। ଜୟ ମା ସମଲେଇ। ସବୁବେଲେ ହ୍ୟାପି ହ୍ୟାପି ରହେବ। ଇ ଜାଗାନୁ ବହୁତ୍ ଟ୍ରାଫିକ୍ ଭିଡ଼୍ ହେଇଯାଇଥିଲା। କେନ୍ତା ବେଲେ ହେଦିନ ଆମର୍ ଓଡ଼ିଶାର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଆସିଥିଲେ, ହେଥିର୍ ଲାଗି ଯାତାୟାତ ସୁବିଧା ଟିକେ ନାଇଁ ହେଇ ପଡୁଥିଲା। ତ ଫ୍ରି ହେଲା କି ଫେର୍ ଘାଏ ଯିମା ମା ସମଲେଇ ମନ୍ଦିର୍କେ ଆଉ ଦର୍ଶନ କର୍ମା। ସକାଳ ଟାଇମ୍ରେ ମା ସମଲେଶ୍ୱରୀର କଳସ ଯାତ୍ରା ଆରମ୍ଭ ହେଇଥିଲା। ଏଇଟା କଳସ ଯାତ୍ରା ଚାଲିଛେ। ଆପଣମାନଙ୍କୁ କଳସ ଯାତ୍ରା ଟିକେ ଦେଖେଇ ଦଉଛେ। ମା ସମଲେଇର କଳସ ଯାତ୍ରା, ବହୁତ ଲୋକ୍ ଇନୁ ଭାଗ ନେଇଥିଲେ କଳସ ବୋଇବାର୍କେ। ଆଉ କଳସ ବୋଇ ସାରିଲା ପରେ ଆପଣମାନଙ୍କୁ ସବୁ କିଛି ଦେଖାମି ଭିଡିଓରେ, ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍। ବର୍ତ୍ତମାନ ଆମେ ମନ୍ଦିରକୁ ପ୍ରବେଶ କରିଲୁ, ତ ଯିମା ଭିତରକେ ଆଉ ସବୁ ଦେଖମା। କାଇଁ ହେଲା ମୋର ପୁତୁରା ବାବୁ? ଆଗ ତ ବହୁତ କୁଞ୍ଚା ପିଲା ଥି ଲାଇନ୍ ଲାଗବାର୍ କେ ପଡୁଥିଲା, ଏଛେନକା ଏନ୍ତା ହିସାବେ ବନା ହେଇଛେ, ସିଧା ମସ୍ତ ଆପନା ଆପନା ଲାଇନ୍‌ରେ ରହବାର୍ କେ ପଡବା। ଲାଇନ୍ ଲାଗବାର୍ ଲାଗି ବନା ହେଇଛେ। ମତେ ଲାଗୁଛେ ପ୍ରୋଗ୍ରାମ ଷ୍ଟାର୍ଟ ହେଇଗଲାନ, ଜଲଦି ଟିକେ ଯିମା ତ ଦେଖମା ପ୍ରୋଗ୍ରାମ। ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ ଏନୁ ଦୀପ ମାନେ ଲଗା ହେଇଛେ। ତ କିଛି ଟାଇମ୍ ନୁହେଁ ଆସେ ଦୀପ ଜଲାବାର, ତ ତାର ଆଗନୁ ଟିକେ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ତ ଯେତେବେଲେ ବି ଜଲବା ତାର ନଜାରା ବି ଆପଣମାନଙ୍କର ସାଙ୍ଗେ ସେୟାର କରାମି। ଆଉ ବହୁତ ଭଲସେ ଦେଖମା ମା ସମଲେଇ ମନ୍ଦିର। ଇଆଡ଼୍ ସିଆଡ଼୍ ବୁଲବାର ଆଗରୁ ପହଲା ତ ନାଚ୍ ଗୀତ୍ ଯେନ ହଉଛେ ହେନକେ ଯିମା, ନାଚ୍ ଗୀତ୍ର ଏନ୍ଜୟ କର୍ମା ଆଉ ଦେଖମା। ନିର୍ଦ୍ଦେଶନାରେ ଏ ସୁନ୍ଦର ପ୍ରସ୍ତୁତି ଆପଣମାନଙ୍କର ସାମ୍ନାରେ ଆମେ ରଖୁଛୁ। ତହକି କହୁଛନ୍ ଢୋଲ ନିଶାନ ତାସା ମାଦଲ ଗାଉଛେ ଉସତେ, ଘୁମରା ଘୁମରି କହି ଦଉଛନ୍ ଦେଖ ଢାପର ଠାନି ମାନି ପରେ କେତେ। ହୁଡ଼କା କେନ୍ଦ୍ରା ମୁହୁରି ମାଦଲ ଉଠିଛନ୍ ପାଇଘର ମାର ତିହାର। ଆମର ପଶ୍ଚିମ ଓଡ଼ିଶାର ଯେତ୍କି ବି କଳାକାର ବୃନ୍ଦମାନେ ଅଛନ୍, ସମସ୍ତେ ଇ ଜାଗାକେ ଆସିଛନ୍, ଯେନ୍ଟାକି ହେଲା ଢୋଲ, ନିଶାନ, ତାସା, ମୁହୁରି ଗର୍ଜି ଯାଉଛେ ଆମର ସମ୍ବଲପୁର, ଯେନ୍ଟାକି ଘୁଡ଼କା ବାଦ୍ୟ, ଆମର ଡଣ୍, ଛଞ୍ଚାର, କୀର୍ତ୍ତନ, ରଙ୍ଗୀନ କୀର୍ତ୍ତନ, ସମସ୍ତ ବାଦ୍ୟ କଳାକାରମାନେ ଏନ୍କେ ଆସିଛନ୍ ଆଉ ଆମର୍ ମନ୍ ଜିତିଛନ୍। ହସି ହସିକିରି ସମସ୍ତଙ୍କର୍ ମନ୍ ଜିତି ଯାଇଛନ୍। ଆମର୍ ଇ ଲୋକ୍ ସଙ୍ଗୀତ୍ର ମଜା ଉଠଉନ୍। ବହୁତ ବଢ଼ିଆ ହିଁ ଆମର୍ ସମ୍ବଲପୁରର ବଜା ତାଲେ ତାଲେ ସମସ୍ତେ ନାଚିକିରି ଉସତ୍ ଆନନ୍ଦ ହେଇକିରି ଆମେ ମା ସମଲେଇ ମନ୍ଦିରର ସବୁ ଯେତେକି ବି କଳାକାରମାନେ ଆସିଛନ୍, ସମସ୍ତଙ୍କର୍ ମଜା ଉଠାମା ଏନୁ। ଯନ୍ତ୍ରର ଗୋଟେ ସୁନ୍ଦର ବିଡ଼ି ସମାହାର ଆପଣମାନେ ଏନ ଦେଖୁଥିଲେ। ସେଇ ମାଙ୍କର ଭବ୍ୟ ମନ୍ଦିରର ଏ ସୁନ୍ଦର ଯୋଜନା, ଏ ସୁନ୍ଦର ପ୍ରକଳ୍ପର ଆମେ ସମସ୍ତେ ଆଜି ନିଜର ଚର୍ମଚକ୍ଷୁରେ ଦେଖୁଛୁଁ, ନିଜେ ସାକ୍ଷୀ ଅଛୁଁ। ବୋଧେ କେନ୍ ଜନ୍ମରେ କିଛି ତ ପୁଣ୍ୟ କରିଥିଲେ, ସେଥିଲାଗି ଆଜି ଇନ ଆମେ ସମସ୍ତେ ଉପସ୍ଥିତ ଅଛୁଁ। ଏଥିଲାଗି କହେସନ୍, ଖଲ୍ ଖଲ୍ ଯେନ ମହାନଦୀର ପାନି ଭୁକା ମାରେ ହୁର୍ ହୁର୍, ଖଲ୍ ଖଲ୍ ଯେନ ମହାନଦୀର ପାନି ଭୁକା ମାରେ ହୁର୍ ହୁର୍, ମରଦ ଭୁଇଁ ଯେନ ସରଗ ପାଲଟି ଯାଏସି, ସେଟା ତ ସମ୍ବଲପୁର, ସେଟା ତ ସମ୍ବଲପୁର। ଯେନ ସମ୍ବଲପୁର ସ୍ୱର୍ଗର ରୂପ ନେସି, ସ୍ୱର୍ଗର ଅମରାବତୀର ରୂପ ନେସି। ଜୋରଦାର ତାଳିଟେ ହଉ ସମସ୍ତଙ୍କର ତରଫରୁ। ସମସ୍ତେ ମିଶିକି କହେମା, ବୋଲୋ ମା ସମଲେଶ୍ୱରୀ ମାତା କି। ଯେତେବେଲେ ଜୟକାରା ଆଏସି, ଜୟକାରା ସାଙ୍ଗେ ଯଦି ନାରୀ ଆମେ ଏନ୍ଜୟ କରୁଛୁ, ମୋର୍ କାକା ନାଇଁ ନ ବୋଇଲେ ମୁଇଁ ଏନ୍ଜୟ କରୁଛୁ। ଆମର ବଜା ଗଜା ସାଥେ ବାଜିଗଲେ ଇଏ ହେବା ତାର। ହେତେ ନାଚ୍ ଗୀତ୍ର ବହୁତ ଦେଖିଦେଲା, ତ ଯିମା ଏଛେନ୍ ମନ୍ଦିର ଆଡ଼େ ଟିକେ ବୁଲି ଆମା। ହେ ଗାଇସ୍, ତ ଇନୁ ବହୁତେ ଭିଡ଼ ହେଇଗଲେନ, ମାନେ ଏତ୍କି ଭିଡ଼ ଯେ କହେଲେ ବି ନାଇଁ ସରେ। ବହୁତ ବଡ଼ା ଲମ୍ବା ଲାଇନ୍ ଲାଗିଛେ ମା'ର ଦର୍ଶନ କରବାର୍ ଲାଗି। ଏହାଛିନି ଆମେ ମନ୍ଦିରର ଭିତରକେ ଯିମା। ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ ଆମର୍ ସମ୍ବଲପୁର। କେବେ ବି ଆସବ, ଟାଇମ୍ ମିଲବା ବେଲେ ଆମର୍ ସମ୍ବଲପୁର ମା ସମଲେଇ ମନ୍ଦିରକେ। ଇଥର ଆଗର୍ ନୁ ଆହୁରି ବେଟର ବଢ଼ିଆ ବନା ହେଇଛେ। ଇଥର ଯଦି ଥରେ ବି ଆସଲ ତ କେବେ ବି ଭୁଲି ନାଇଁ ପାର ଆମର୍ ସମ୍ବଲପୁର ମା ସମଲେଇ ମନ୍ଦିରକେ। ସାଉଣ୍ଡ ସେଟ୍ ଭଲ୍ ନାଇଁ, ସବୁ ଫଟା ମାଇକ୍। ହେ ଗାଇସ୍, ତ ସରିଗଲା ଏଛେନ୍ ଆମର୍ ସମ୍ବଲପୁର ଯାତ୍ରା ଦେଖା। ତ ଏଛେନ୍ ଖାନା ପିନାର ବନ୍ଦୋବସ୍ତ ଟିକେ କର୍ମା, ଆଉ ଘରକେ ଯିମା। ହେ ଗାଇସ୍, ତ ଆମର୍ ସମ୍ବଲପୁର ସମଲେଇ ମନ୍ଦିର କେନ୍ତା କେନ୍ତା ଲାଗଲା ଟିକେ କମେଣ୍ଟ ମାଧ୍ୟମରେ କହେବ। ଆଉ କାଣା ନାଇଁ କେଁ? ଚିଠି ପତ୍ର ତ ଦେଇ ନାଇଁ ପାରବ ନା, ହେଥିର୍ ଲାଗି କମେଣ୍ଟ ମାଧ୍ୟମରେ କହେବ। ତ କେନ୍ତା କେନ୍ତା ଲାଗଲା ଯେ ସମଲେଇ ମନ୍ଦିର?